ପାନିର ବି। ଆଶା ରଖ, ଭବିଷ୍ୟତରେ ଆପଣଙ୍କର ଆଶୀର୍ବାଦ ହେବା, ଆର୍ ଜାଣା ଆପଣଙ୍କର କାମ ଅଛେ ପୁରା ହେବା। ଠିକ୍ ଅଛି, ଠିକ୍ ଅଛି। ବୁଝିଲ? ଠିକ୍ ଅଛି। ଆଜ୍ଞା, ଇ ଯେନ୍ ପାନିଟା କେନ୍ କେନ୍ ନିକେ ସପ୍ଲାଇ ହେବା ଏଟା ଟିକେ? ଆଜ୍ଞା? ଇ ମାନେ କେନ୍ କେନ୍ ସପ୍ଲାଇ? ଯେନେ ସପ୍ଲାଇ ହେବା ତମେ ଦେଖିଦିବ। ବୁଝିଲ? ନାଇଁ, ବତେଇ ଦଉଛେଁ, ଯେନେ ସପ୍ଲାଇ ହେବା ଦେଖବ, ଅଫିସର ମାନେ ଆସବେ, କାମ ଆରମ୍ଭ କରବେ, ତାଙ୍କୁ ପଚରାବ। ଆଜ୍ଞା, ଶୁନୁନ୍, ମୁଇଁ ଗୁଟେ MLA ଅଛେଁ, କାଲି ଆଜି ରାତିରେ ଆସୁଛେଁ, ବୁଝିଲ କି ନାଇଁ? ମୋର୍ ନେ ପ୍ରୋଜେକ୍ଟ ରିପୋର୍ଟ ଯେ ମୁଇଁ ପଇସା ଆନୁଛେଁ। ବାପା ବିହା କରି ଦଉଛେ। ବାପା ପଚରୁଛେ କାଁ ପୁଅକେ, "ବାବୁ, ସୁହାଗ ରାତ କେବେ କରବ, ରାତି କରବ କି ଦିନକେ କରବ?" ମୁଇଁ କାମ କରୁଁ ଲୋକ୍, କାମ ଆନୁଛେଁ ପଇସା। ଛୁଆ ଜନମ କାନ୍ଦଲେ ଜଣା ପଡ଼ିଯିବା ବାବୁ। କ୍ୱେଶ୍ଚିନ୍ କର ସେ ମନକେ, ଯାହାକେ ଭୋଟ ଦେଇ ଦେଇ କରି ଅଞ୍ଚଳର ଲୋକମାନେ ଅବଉନ୍ନତିରେ ଥିଲ। ଆମେ ବି ଆସୁଥିଲୁ, ଏଇ ବାଟରେ ଆମେ ଆସି ନି ପାରୁଥିଲୁ। ଫାଷ୍ଟ ଆସିଥିଲୁ। ଆଜ୍ଞା। ଆସି ଲାଗି ତ କାମ କରୁଛେ। ଆପଣ କାଁ ବୋଲୁଥିଲେ? ଆମର ଲେଞ୍ଜା କାଁ ବୋଲୁଥିଲେ? ଆପଣକେ ଗୁଟେ କଥା। ଇଟା ଲେଞ୍ଜା ନି ସେ କାଏଁ? ଲେଞ୍ଜା ଏକା, ଆମେ ବି ଲେଞ୍ଜାର ପିଲା। ଆପଣ କାଁ ବୋଲେ? ମୁଇଁ ଯଦି ମତେ ଭୋଟ ଦେଲ, ମୁଇଁ ଯଦି ଜିତମି ବୋଲେ 10,000 ପିଲା ଏନଗେଜ କରମି, ସିମେଣ୍ଟ କମ୍ପାନୀଟେ କହିଥିଲେ ବୋଲି ଆମର ବିଅରପଡ଼ା ବାବୁ, କେନ୍ କହିଲା? କହିଥିଲେ ଆଜ୍ଞା, ଆପଣ କହିଥିଲେ। ବଡ଼ ବଡ଼ ସରକାର, ମୋଦି ସରକାର, ନବୀନ ପଟ୍ଟନାୟକ 10,000 ଲୋକକେ ଚାକରି ନି ଦେଇ ପାରଲେ। ଆପଣ ପରା ସିମେଣ୍ଟ ଫ୍ୟାକ୍ଟ୍ରି ପରା କଣ୍ଟାବାଞ୍ଜି କଣ୍ଟିଜେନ୍ସି କରମି ବୋଲିଥିଲେ ଆଜ୍ଞା। ବନ୍ଦ ହେଇଗଲା ଯେ, କଣ୍ଟାବାଞ୍ଜିରେ ସିମେଣ୍ଟ କରମି ବୋଇଲେ ଆର୍ 10,000 ପିଲା ଏନଗେଜ ହେବେ, କାମ କରମି ବୋଇଲେ। ହେ ସବୁ ଧନ୍ଦା ନାଇଁ କର, ବୁଝିଲ? ହେ କଥା ନାଇଁ। ଆମର ଶୁଣ, ଶୁଣ। ମଣ୍ଡପ ଆଜି ଦେଖ, ତୁମର ବ୍ରିଜ ଲାଗି ଲାଗିଥିଲି। ବହୁତ ଡିମାଣ୍ଡ ଥିଲା ଆମର। ବ୍ରିଜ ଗୁଟେ ଆମେ ହେଲା। ତମେ ଦୁସରା କଥା ଥି ଫାଲତୁରେ ତମର ସମୟ ବି ନଷ୍ଟ ନାଇଁ କର। ତମେ ଯଦି ଗାଁର ଲୋକ ଅଛେ, ଉନ୍ନତି ବିଷୟରେ ଦେଖ। ଆଜ୍ଞା, କାଲି ରୋଡ ଗୁଟେ ପଡ଼ିଥିଲା। ଆଜ୍ଞା, ସାଙ୍ଗେ ସାଙ୍ଗେ ଅର୍ଡର ଦେଲେ। ଏକ ମାସ ଭିତରେ ତମର ରୋଡ 20 ଜଣ ମରିଗଲେ ନା, ହେଇପାରେ ତ ଯଦି ପାଣି ଯଦି ଭଲ୍ ହେଇଥିଲେ ଆପଣକେ ସେ ଭୋଟ ମିଳିଥିଲେ। ଆଜ୍ଞା, ଗୁଟେ କଥା କହେମି? ଆଜ୍ଞା। ମୋର୍ ସ୍ତ୍ରୀ କିଡନୀ ଫେଲିୟରରେ ମରିଛେ ଆଜ୍ଞା। ହଁ, ହଁ। ମୋର୍ ଘରେ ଛଅଟା ଡକ୍ଟର ନି ବଚେଇ ପାରଲେ। ବୋଇଲେ ଆପଣକେ ଆଉ କିଛି କହେବାର୍ ନାଇଁ ନା, ହେଲା ଆଜ୍ଞା। ମୋର୍ ବଡ଼ ପୁଅର ମା ମରିଛେ। ଆଉ ଫେର୍ ଆମେ ଆପଣ କିଛି ସୱାଲ ନାଇଁ କରବେ। ହେଲା, ସରି ଆଜ୍ଞା। ଆର୍ ଆମର କଥା ପଚରାଲେ ଠିକ୍ ଅଛେ, ଆପଣ ଶୁଣୁନ୍। ହେଲା। ଓଡ଼ିଶା ସରକାର ସାରା ଓଡ଼ିଶାରେ ଗୁଟେ ଜିଲ୍ଲାକୁ ଟେକ୍ ଅପ୍ କରିଛନ୍। ଆଜ୍ଞା। ଯେ କି ଆମର ଇଏ ଅଛେ ଯେନ୍ କ୍ଲୋରାଇଡ୍ ପାନି ଅଛେ, ନୂଆପାରା।